ନବରାତ୍ରିର 5 ନମ୍ବର ଦିନ ମା ସ୍କନ୍ଦ ମାତାକେ ପୂଜା କରସନ୍। ମା ସ୍କନ୍ଦ ମାତାକେ କଦଲୀର ଭୋଗ ଲଗାସନ୍। ତ ଆଜି ସେଥିର୍ ଲାଗି ମୁଇଁ କଦଲୀର ଖିରି ବନେଇଛେଁ। କଦଲୀ ତ ଦେମା ଦେମା, ତାର୍ ସାଙ୍ଗେ କଦଲୀର ଖିରି ବି ଆଜି ମାକେ ଦେମା। ଇ ରେସିପିଟା ବନଉନ୍ ଆଉ ବହୁତ୍ ବଢ଼ିଆ ଲାଗ୍ସି। ତ ଗୁଟେ କଡ଼େଇରେ ନେମା ଆଉ ସେନ ଘି ଟିକେ ଗରମ୍ କରିଦେମା। ଘି ଗରମ୍ ହେଲା ପରେ ସେନ ଆମେ ମଖାନା, କାଜୁ, ବାଦାମ, କିସମିସ୍ ସବୁକେ ଭଲସେ ଭାଜିଦେମା। ଭାଜି ହେଇଗଲା ପରେ ସେଟାକେ ଆମେ ସାଇଡ଼୍ରେ ରଖିଦେମା। ସେ କଡ଼େଇରେ ଏକା ଘି ଟିକେ ଦେଇଦେମା, କଦଲୀକେ ଆମେ ପକେଇଦେମା, ଛୋଟ୍ ଛୋଟ୍ କରିଦେମା। ଶାଗୁଟା ମୁଇଁ ଆଗରୁ ବୁତରେଥିନିନ, ତ ସେଟାକେ ବି ଆମେ ପକେଇକିନା ଭଲସେ ଘାଣ୍ଟିଦେମା। ମଖାନାକେ ଛୋଟ୍ ଛୋଟ୍ କରିଦେମା। ତାର୍ ସାଙ୍ଗେ ଆମେ କଦଲୀ ଆଉ ଶାଗୁକେ ଭଲସେ ଫୁଟେଇଦେମା। ଫୁଟିଗଲା ପରେ ସେନ ଆମେ ଗୁରସ୍ଟା ଲଗେଇଦେମା। ଗୁରସ୍ ବି ଭଲସେ ଫୁଟିଗଲେ ଅମୁଲ ଲଗେଇଦେମା। ଅମୁଲ ବି ଭଲସେ ହେଇଗଲେ ଦେଖ୍ମା ଯେ ଶାଗୁ ଯଦି ଭଲସେ ସିଝିଗଲାନ ବେଲେ ସେନ ଆମେ ଡ୍ରାଏ ଫ୍ରୁଟ୍ସ ଆଉ ଗୁଡ଼୍ ପକେଇଦେମା। ତ ଗୁଡ଼୍ ଦେଇକରି ମୁଇଁ ତ ବନେଇଛେଁ, ଚିନି ଦେଇକରି ବି ବନେଇ ପାରବେ। ତ ଇଟାକେ ଭଲସେ ଭଲସେ ମିଶେଇଦେମା, ତାପରେ ଆମର୍ ରେଡ଼ି ହେଇଯିବା କଦଲୀର ଖିରି। ଇ ରେସିପିଟା ଯଦି ଭଲ୍ ଲାଗଲା ବେଲେ କମେଣ୍ଟ କରବେ ଭଲ୍ ଲାଗଲା। ଆଉ ଟିକେ ଆମେ ଡ୍ରାଏ ଫ୍ରୁଟ୍ସ ଆଉ କଦଲୀ ଦେଇକରି ମାକେ ଚଢ଼େଇଦେମା। ତ ଇ ରେସିପିଟା ବନଉନ୍ ଆଉ କେନ୍ତା ଲାଗଲା କହେବେ। ଲାଇକ୍, କମେଣ୍ଟ, ସବସ୍କ୍ରାଇବ୍। ଜୟ ମାତା ଦି।